ଆଉ ଜାଣିଛ ତ? ହଁ। କେନ୍ତା ଡରି ମରୁଥିଲ ସେ ସାପକେ ଦେଖିକରି? ମୁଇଁ ଦେଖୁଥିଲି। ହଁ। କାଲି କେନ୍ତା ଜିଭ୍ ଚାବି ଡାଙ୍ଗ ପଡିଥିଲ। ହଏ ଗୋ। ତମେ ମାହେଜି ଲକ୍ଷ୍ମୀ, ମାହେଜି ଦୁର୍ଗା, ମାହେଜି ଗୁଟେ କାଲି। ଯେ ନାଗୁ ବାବୁ, ହଁ। ତୁମେ ଯଦି ରାଧାକେ ମାଇ ବଲସ, ମାଇ ତ ବଲସି। ରାଧା ତୁମକେ ଭଞ୍ଜା ବଲସ। ହଁ। କାଁ ହେଲା ଯେ? ହଁ। ନିଜର ମାଇ ସାଙ୍ଗେ, ହଁ, ଚୁରା ପିରତି ଭାବ ରଖଲ। ଇ ଗାଁକେ କାଁ ଶିଖେଇଛ? ଭଲ ପାଇବାଟା ଖରାପ ହେଲା ବୋ? ଭଲ ପାଇବାଟା କେନ୍ତା ଖରାପ, ଭଲିଆ ଲାଗୁଛି। ଭଲ ଲାଗୁଛି? ଭଲ ପାଇବାଟା ଗୁଟେ ବାପକେ, ନିଜର ମାକେ ଗୁଟେ ପୁଅଟେ ଭଲ ପାଏସି, ଗୁଟେ ବାପା ଗୁଟେ ପୁଅକେ ଝିଅକେ ଭଲ ପାଏସି। ଇ ଭଲ ପାଇବାଟା କାଣା ଖରାପ ହେ? ଖରାପ ହେ। ନିଜର ମାଇ ସାଙ୍ଗେ ଯଦି ଘର ବାର ଭଲେ ଲୋକ ଭଲ ପାଇଲ, ହଁ। ଇ କଲି ସମାଜରେ କେନ୍ତା କରବେ? କେନ୍ତା କରବେ? କୁଦେ କୁଦେ ଭଲ ପାଇବେ। କୁଦେ କୁଦେ ଭଲ ପାଇବେ। କୁଦେ କୁଦେ? ହଏ। ହଁ, କୁକୁର ଭଳିଆ। ଆର୍ ମାନେ ଯୋ ମୋର ମନା ଗନନ୍ଦର କାହ୍ନା ରାଧା ଗୁରି ମାଇ ତୁମର। ଆଜକାଲି ଆର୍ କାଣା ମାମୁର ଝିକେ କିଏ ବିହା ଉଡ଼ଉଛେ ବୋଲଛୁ? କିଏ ଧରଲା କାକିକେ, କିଏ ଧରଲା ମାଇକେ, କିଏ ଧରଲା ଫୋନ, 150 କେତେ ଚାଲିଛେ? କାଟା ଚାଲିଛେ। ହଁ? ତୁମରଟା ଗୋ? ଆର୍ କିଏ ଦେଖିଲୁ ନା, ଏବେ ଭଲ ମାନେ ମାମୁର ଝି କିଏ ଉଡ଼ାଲା ନା? କାହା ବଡ଼ ମା, କାହାର କେତେ କାଣା ମାମୁର ଝି। ଆର୍ ମାନେ ଯୋ ମୋର ମନା ଗନନ୍ଦର କାହ୍ନା ରାଧା ଗୁରି ମାଇ ତୁମର। ଏ ଗୋପପୁରେ ଚାଲେ ବୋଲି କହେବେ ତୁମେ ତ ବଡ଼ ଯାତାର। ଏ ଗୋପପୁରେ ଚାଲେ ବୋଲି କହେବେ, ଗୋପପୁରେ ଚାଲେ ବୋଲି କହେବେ, ତୁମେ ତ ବଡ଼ ଯାତାର। ହେ ମାଇ ଭଣଜାରେ କେନ ପିରତି ହେସି, ନାଇଁ କରଇ ବିଚାର। ମାଇ ଭଣଜାରେ କେନ ପିରତି ହେସି, ନାଇଁ କରଇ ବିଚାର। କହୁଥା। ବାବୁ ହେବା ତାର ଭାଇ ତା ପହୁଗଲା। ନା ଗୋ ବାବୁ, ଆର୍ ବି କହେ ତ। କାଣା ଗୋ? ଆର୍ ତୁମେ ତ ଭଣଜା ତାର ଗୋ ବାବୁ, ତୁମେ ତ ଭଣଜା ତାର। ଆର୍ କେନ୍ତା କରି ଯାଇ ରାଧାକେ କହେମି, ଲାଗୁଅଛେ ଡର ଡର। ଆର୍ କେନ୍ତା କରି ଯାଇ ରାଧାକେ କହେମି, ଲାଗୁଅଛେ ଡର ଡର। ତୁମେ ତ ଭଣଜା ତାର ଗୋ, ତୁମେ ତ ଭଣଜା ତାର। ଆରେ କେନ୍ତା କରି ଯାଇ ରାଧାକେ କହେମି, ଲାଗୁଅଛେ ଡର ଡର। ଆରେ କେନ୍ତା କରି ଯାଇ ରାଧାକେ କହେମି, ଲାଗୁଅଛେ ଡର ଡର। ଆରେ ମାନି ଯବ ମନା ଆଗର କାହ୍ନା ରାଧା ଗୁରି ମାଇ ତୁମର। ଏ ଗୋପପୁରେ ଚାଲେ ବୋଲି କହେବେ, ତୁମେ ତ ଭଣଜା ତାର। ହଁ, ହଁ। ଏ ଗୋପପୁରେ ଚାଲେ ବୋଲି କହେବେ, ଗୋପପୁରେ ଚାଲେ ବୋଲି କହେବେ, ତୁମେ ତ ଭଣଜା ତାର। ହେ ମାଇ ଭଣଜାରେ କେନ ପିରତି ହେସି, ନାଇଁ କରଇ ବିଚାର। ମାଇ ଭଣଜାରେ କେନ ପିରତି ହେସି, ନାଇଁ କରଇ ବିଚାର। କେନ୍ତି ନାଇଁ ହୁଏ? ନାଇଁ ହୁଏ। ଭଗବାନ ବାଗିର ଲୋକ ଯଦି ନିଜର ମାଇକେ ଯଦି ଭଲ ପାଇବେ। ଇ ଗାଁକେ ତ ଶିଖେଇଛ? ଇ ଗାଁକେ ଶିଖେଇଛ? ନାଇଁ ଗୋ ଦୂତୀ। ନାଇଁ ଗୋ ଦୂତୀ। ଯଦି ଭଗବାନ ଯଦି ନିଜର ମାଇ ସାଙ୍ଗେ ଚୁରା ପିରତି ଭାବ ରଖିଛନ୍, ହଁ, ଏ ମାନବ ସମାଜକେ କାଣା ଶିଖେଇଛନ୍ ବୋଲଛ? ହେନ୍ତାରେ ସେ ମୋର୍ ଧନ, ମନ ଦେଇକି ଶୁଣ। ଆଗ କୁହ ତ। ଅପବିତ୍ର ହେଇଥିଲେ ପବିତ୍ର ହେଇଯିବ। ହଁ, ହଁ। କାଁ ବୋଲଛ ତାର? ଆଚ୍ଛା। ହେଁ? ତୁଇ ଫେର୍ ରବ୍ ଖାତା ହେ। ଆରେ ନାଇଁ ଭୁଲି ଯିବୁ ରେ ମୋର୍ ଧନ, ତୋର୍ ବିନେ ଯିବା ରେ ଜୀବନ। ନାଇଁ ଭୁଲି ଯିବୁ ରେ ମୋର୍ ଧନ, ତୋର୍ ବିନେ ଯିବା ଜୀବନ। ଦୂତୀ ଗୋ। କାଁ ହେଲା ଗୋ ବାବୁ? ଏ ରାଧା ତ ପହେଲା ତମକେ ମୁଇଁ ଭଲ ପାଉଥିଲି। ଯେ କେନ୍ତା ହେଲା? ପହେଲା ତମର ସାଙ୍ଗେ ମୋର୍ ଭାବ ଥିଲା ଗୋ ମୋର୍ ଧନ। ସତେ? ହଁ, ହଁ। ମହାଦେବକେ ପହେଲା ମୁଇଁ ମାନସି ହୋ। ହେଲା। ଆନନ୍ଦ କର, ଆନନ୍ଦ ପିଣ୍ଟୁ କର କି ବାବୁଲାଲ କର। ତାପରେ ମୁଇଁ ତତେ ବିଶ୍ୱାସ କରସି, ନାଇଁ ଭୁଲି ଯିବୁ ରେ ମୋର୍ ଧନ, ତୋର୍ ବିନେ ଯିବା ଜୀବନ। ନାଇଁ ଭୁଲି ଯିବୁ ରେ ମୋର୍ ଧନ, ତୋର୍ ବିନେ ଯିବା ରେ ଜୀବନ। ଯେ ଦିନ ତୋତେ ରେ ପଲେଇ ଗଲେ ସତେ ରେ। ଆଘ ମୋ। ହଁ। ଖେଦା ଖେଦି ହେଲା ଗୋ। ଖେଦବାନି, ତାର ଅଛି, ତାର କାମ ଯେନ୍ତା କରବା ନା ଟିକେ। ଏଟା ଷ୍ଟ୍ରଙ୍ଗ କେନ୍? ହେ ମହାଦେବକେ ପହେଲା ମୁଇଁ ମାନସି ହୋ। ଓରେ ମୁଇଁ ତୋତେ ବିଶ୍ୱାସ କରସି। ମହାଦେବକେ ପହେଲା ମୁଇଁ ମାନସି। ତାପରେ ମୁଇଁ ତୋତେ ବିଶ୍ୱାସ କରସି। ନାଇଁ ଭୁଲି ଯିବୁ ରେ ମୋର୍ ଧନ। ନାଇଁ ଭୁଲି ଯିବୁ ରେ ମୋର୍ ଧନ। ତୋର୍ ବିନେ ଯିବା ଜୀବନ। ନାଇଁ ଭୁଲି ଯିବୁ ରେ ମୋର୍ ଧନ। ତୋର୍ ବିନେ ଯିବା ରେ ଜୀବନ। ତୁମେ ଯେନ୍ ପଚାରିଥିଲ, ହେଲା କେଁ ଗୋ ଦୂତୀ? ଇଟା? ହଁ, ହଁ। ନାଇଁ ହେବା। ନାଇଁ ହେଲା। ମୁଇଁ ଯେନ୍ଟା ପଚାରିଛି ସେଟା କହ। ହେନ୍ତା କେ? ଇଆଡ଼େ ସିଆଡ଼େ କଥା ନାଇଁ କହ। ଆଗୋ, ହେନ୍ତା ନି ଭାବ। ମୁକୁନ୍ଦ ଟଟି ବସିଥିଲେ ବି କିନି ଅଲଗା ଥିସି। ଚିହ୍ନି ପାରୁ ନାଇଁ ମାଇ ଛେଲି ତୁଇ। ଭାଙ୍ଗି ଦେବି ହାତକେ। ଚିହ୍ନି ପାରୁ ନାଇଁ ମାଇ ଛେଲି ତୁଇ, କୋନ ଅଛୁ କେନେ କେନ। ହଁ। ବାଘର ଆଗରେ ଶୃଗାଳ ପଡ଼ି ସେ କଥା କି ହେବ ପ୍ରମାଣ। କାଁ ବୋଇଲ? ମୁଇଁ ଗୁଟେ ବାଘ। ମୁଇଁ ଛେଲ୍ ଏ। ତମେ ଗୁଟେ ଛେଲ୍ ଏ। ମୁଇଁ ଛେଲ୍ ଏ। ତମେ ଗୁଟେ ଛେଲ୍ ଏ। ଆଉ ବୁଢ଼ା ହେଇଯା। ମାଇ ଛେଲ୍। କେତେ ପଟ ପକେଇଛେ ରେ ବୁଆ। ଛେଲ୍ କାଁ କରସି? ଛେଲ୍ କାଁ କରବା? ଘରେ ଗୁହାଲେ ଢୁକସି। ଛେଲ୍ କେ କାଁ କରସନ୍? ଛେଲ୍ କେ କାଁ କରସନ୍? ମାରବେ, ରକ୍ତି ବନାବେ, ଫ୍ରିଜରେ ଖାଇବେ, ନହେଲେ ବିହାନ ବି କରସନ୍। କାମ ଦେସି। ଆଉ କାମ ତ ଦେସି। ଗୁଟେ ବିହାଟେ ହେଲେ, କି ଗୁଟେ ଏକ୍ସିଡେଣ୍ଟ ହେଲେ, କିଏ ମରିଗଲେ, କି କିଏ ଗୁଟେ ଜନମ। ଆର୍ ବାଘ ଯେ ମେରା ଧରବେ କେ କୁଦାବେ ନ। ହେ ଗାଁ କେ ଆସିଛେ ବୋଲେ। ବାଘ କେ କାଁ ବଲସନ୍ ଗୋ, ପଶୁ କାଏଁ ଯେ ଗୋ? ଜଙ୍ଗଲର ପଶୁ। ପଶୁ ଯେ। ମାଇପର ପଶୁ। ଛେଲର ଲାଗି ଯୋଡ଼େ ତାର ମାନେ ରହେସି, ହଲିଆ ରହେସି ଛେଲର ଲାଗି। ହେଲା, ଛେଲ୍ କେ ନେସି ଆର୍ ଫେର୍ କେ ଫେର୍ ଆନସି, ଗୁହାଲେ ଫେର୍ ଢୁକାସି। ଆରେ ତୂଳେ ତୂଳେ ପତ୍ର ଦେଉଥିଲେ ଲୁହାକେ ହୋଇବ ସୁନା। ପୁରୁଣା ବସ୍ତ୍ରକୁ ଯେତେ ସଫା କଲେ ସେଟା ହୋଇବ ନୂଆ। ଚନା ଦାଲ କେତେ ଟଙ୍କା ପଡ଼ସି? କେତେ? ମୁଗ ଦାଲ କେତେ ଟଙ୍କା ପଡ଼ସି? ଯେତେ ବି ପଡୁ, ତାର ମିଠା ଅଲଗା ଲାଗ୍ସି। 120। ତମେ ଚନା ଦାଲ, ଚନା ଦାଲ ହିସାବରେ। ହୟ, ହୟ। ଖଜୁର ଗଛର କି ଗୁଣ ଗାଇବି, ଖଜୁର ଗଛ ପାହାଚ ପାହାଚ। ଆର୍ କୁକୁର ଲେଞ୍ଜ ଯେତେ ନେଲା ଭରିରେ, ସେ କାହିଁ ହବ ଛାଟ? ତୁମେ ସେ କୁକୁର ଦୁହି ପଡ। ତୁମେ ଦୁହି ପଡ ଆସିଛ। କୁକୁର ଯଦି କୁକୁର ନି ବନବା ବଦତି, କୁକୁର ଯଦି ଗୁଟେ ହଲକା ଚାବି ଦେଲା ତମକୁ, 21 ପଟ ପୁରା ଗୋ ଦେସନ୍। ହଁ, ପୁରା। କେନ ପଚରେ ସେଟା କହ। ହେନ୍ତା କି? ମାଇପର ପୁତରା। ଇଆଡ଼େ ସିଆଡ଼େ ହଉଛି। ହେ। ଆଗୋ ଇଟା ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ବୁଝାଇ ଦେଉଛି ଶୁଣ ଦୂତିକା। ହଁ। ରାଧା ଜନ୍ମିଥିଲେ ରାଈ ନାମରେ, କୃଷ୍ଣ ଜନ୍ମିଲେ ଦାମୋଦର ନାମରେ ଗୋ। ଦୂତୀ ଆମେ ପତି ପତ୍ନୀ ଜାଣ। ହଁ। ଆଗୋ ସେ ଯୁଗର ଶେଷରେ ଗୋ ରାଈ ବୋଲୁଛନ୍ତି। କାଁ ବୋଲଛନ୍? ସେ ଯୁଗର ଶେଷରେ ଗୋ ରାଈ ବୋଲୁଛନ୍ତି। ହଁ। ଦାମୋଦର, ଦାମୋଦର, ପ୍ରଭୁ ମତେ କୃପା ଛନ୍ଦ କର। ଦାମୋଦର, ଦାମୋଦର, ପ୍ରଭୁ ମତେ କୃପା ଛନ୍ଦ କର। ଇ 2024 ଇଂରେଜୀ। ହଁ। 2025 ଆସଲା। 2025 କେ ବିଦାୟ ଦେବା ବେଲା 2026 ଆସବା। ହେନ୍ତା ଅନନ୍ତ ଯୁଗ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ ଏବଂ କୃଷ୍ଣଙ୍କର ନାମ ଥିଲା ଦାମୋଦର। ଇମାନେ ଥିଲେ ତ୍ରିପୁରୁଷ। ସେଇ ସମୟରେ ରାଇ ବୋଲଛନ୍, ପ୍ରଭୁ ମତେ ଛନ୍ଦ କରିଦେଲ। ରାଇକେ ଭଗବାନ କାଁ ବୋଲଛନ୍? ଆଗୋ ଆଶ୍ଚର୍ଯ୍ୟ ହୋଇଲୁ ଆମେ ବୋଇଲୁ, କେଉଁ କଥା ତୁମକୁ ଛନ୍ଦ କରିଲୁ? ରାଇ ବୋଇଲେ ପ୍ରଭୁ ଚୁରା ପିରତି, ରାଇ ବୋଇଲେ ପ୍ରଭୁ ଚୁରା ପିରତି କେମନ୍ତେ ହୋଇ କୁହ ଝଟତି ଗୋ, ମୁଁ କହିଲେ ଶୁଣ ସହି। କାଁ ବୋଇଲ? ରାଇ ବୋଇଲେ ଚୁରା ପିରତି କେନ୍ତା କରି ହେସି? ଆଗୋ ଇ ସ୍ୱାମୀ ସ୍ତ୍ରୀ ମାନ୍ୟରେ ଗୋ ଚୋରା ପ୍ରୀତି ନୁହେଁ। ଇ ପତି ପତ୍ନୀ ମାନ୍ୟରେ ଗୋ ଚୋରା ପ୍ରୀତି ନୁହେଁ। ହଁ। ସଜନୀ ଗୋ ଦୂତିକା ଗୋ ଥାଏ ଅନ୍ୟମାନେ ଚୋରା ପ୍ରୀତି। ସଜନୀ ଗୋ ଦୂତିକା ଗୋ ଥାଏ ଅନ୍ୟମାନେ ଚୋରା ପ୍ରୀତି। ରାଇ ବୋଇଲେ, ଚୁରା ପିରତି କେନ୍ତା କରି ହେସି? ହଁ। ଭଗବାନ ବୋଇଲେ, ତିନି ପୁରୁଷ ମଧ୍ୟରେ ଚୁରା ପ୍ରୀତି ହୋଇପାରିବ ନାହିଁ। ମାନ୍ୟ ଯଦି ଠିକଣା ଅଛି, ଧର ତମକେ ଯଦି ମୁଇଁ କାକି ବୋଲଛେ, ଆର୍ ଚାଖି ହେଲି ବେଲେ, ହେଟା କହେସନ୍ ଚୁରା। ହେଟା କହେସନ୍ ଚୁରା ପିରତି। ମାନ୍ୟ ଯଦି ବଦଲି ଗଲେ। ହଁ। ତେଣୁ ଦାମୋଦର ଭଗବାନ ବୋଇଲେ, କେନ୍ତା ବଦଲେ? ସୁବାହୁ ଦ୍ୱାପରେ ତୁ ହେବୁ ରାଧା। ମୋର ନାମ କୃଷ୍ଣ, ଆମେ ମାନ୍ୟରେ ମାଇ ଭଣଜା। ଏ ଗୋପେ ଜାଣିଲେ ସିନା ମାଇ ଭଣଜା ଗୋ, ଆମେ ପତି ପତ୍ନୀ ଜାଣୁ। ଇ ଚୁରା ପ୍ରୀତି ଭାବ ଗୋ ଖଞ୍ଜିଲେ ଦଇବ। ଇ ଚୁରା ପ୍ରୀତି ଭାବ ଗୋ ଖଞ୍ଜିଲେ ଦଇବ। ମାଇ ଠାରେ ସ୍ୱଧା ମୋର ଗୋ ସଜନୀ। ଆରେ ଦେ ମାଇକେ ମୋର ଗୋ। ଯଦି ଅବିଶ୍ୱାସ ହେବ ବସୟନୀ, ଆଗୋ ଯଦି ଅବିଶ୍ୱାସ ହେବ ବସୟନୀ, ଫିଟାଇ ଦେଖିବ ଦାମୋଦର ପୁରାଣ। ପୁରାଣ ମାନେ ନୁହେଁ, କେତେ ପୃଷ୍ଠାରେ ଅଛି? ତାର କେ ଗଣୁଥିସି କେ କେତେଟା ଅଛି? ହଁ। ହେନ୍ତା କେ? ଆଗୋ 72 ପୃଷ୍ଠାରେ ପ୍ରମାଣ ରହିଛି। ହଁ। ଭଣେ ଅଧମ ବିନ ପ୍ରାଣ ମିତକୁ ଏ କଥା ଅଟଇ ସତ ଗୋ। ହାରିଦେବ ଜୀବନ। ହାରି ନାଇଁ ଦେବ କେଁ ବୁଆ? ଇହାଦେ ବିଶ୍ୱାସ କର। ବୋଲେ ନି। ବିଶ୍ୱାସ ନାଇଁ ମାତେ। ଆର୍ ବି ଅଛେ। କାଣା ଅଛି? ହଏ। ଅଛେ, ବହୁତ କଥା ଅଛି। ତମେ ଖାଲି ଗୁଟେ ଦୁତିଟେ ହେଇଛ। କେତେ ଗୁଲଗୁଲା ସୁଲସୁଲା ହଉଛ। କାଣା ଗୁଲଗୁଲା ହଉଛ? ଦେଖିଯିବ? ମାଝି ଲାଗି ଜୀବନ ଯାସି, ଜମିନ ଲାଗି ଜୀବନ ଯାସି। କାଥି ଯାସି? ଇ ମାଝି ଲାଗି ଜୀବନ ଯାସି ଗୋ, ଆର୍ ଜମିନ ଲାଗି ଜୀବନ ଯାସି। କାନ୍ତା କେ ଗୋ? ହଏ। ଯୋଉଥିଲା ଯେ। ଯାସି ତ। ଯୋଉଥିଲା। କେତେ ବେଲା ଯୋଉଥିଲା? ଫେର ନା ଗୋଟେ ଫେରି ଆଲା। ହଁ, ଫେର ଫେରି ଆଲା। ନା ଗୋ, ଓଏ! ଇ ପିଲାକେ ଆର୍ ଡାଉଟ ଲାଗୁଛେ। ହଁ। ତୁମେ ସମୟ ଠାକିଆ ହୋ, ପ୍ରଭୁ ବାକ ଚୁଲିଆ। ପାଗଳ କଥା ନାଇଁ। ତୁମେ ସମୟ ଠାକିଆ ହୋ, ପ୍ରଭୁ ମଜୁର ଚୁଲିଆ। ପ୍ରଭୁ ମଜୁର ଚୁଲିଆ। ମୁଇଁ ସବରି ଏଠା ଭଲ କରି। ଖାଇଛ? ସବରି ଏଠା ଭଲ କରି। ଖାଇଛ? ଖାଇଛ, ଖାଇଛ, ଖାଇଛ। ଖାଇଛ। ଆଇ କି କେନ୍ତା ହଉଛି ଦେ। ସବରି ଏଠା ଭଲ କରି ରାମଚନ୍ଦ୍ର ଖାଇଛ। ଖାଇଛ? ଗଲା। ସବରି ଏଠା ଭଲ ରାମଚନ୍ଦ୍ର ଭଗବାନ ଖାଇଛନ୍ କେଁ? ଖାଇଛ? ନାଇଁ ଖାଇ। ଖାଇଛ? ନାଇଁ ଖାଇ। ଜନା ଯିବା ଯେ।